ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଆଶୀର୍ବାଦରୁ ସମସ୍ତେ ବଢ଼ିଆ ଥିବେ। ଆମେ ଭଲ୍ ଅଛୁଁ, କୃତି ବି ଭଲ୍ ଅଛେ। ଦେଖୁନ୍। ହାଏ, ହାଏ କରିଦେ, ହାଏ କରିଦେ ବେଟା। Good morning. Good morning. ଆଜି ସକାଲୁ ଏଇଟା ମୁଇଁ କିଛି ଭିଡ଼ିଓ ନାଇଁ କରିଥାଇ, ଆଉ ଇହାଦେ ଟାଇମ୍ ହେଲାନ 10:30। ତ ହେଟା ଜଲଖିଆ ପତର କରି ସାରଲୁ। ଇ ବାହାରକେ ଯାଇଥିଲେ ବେଲେ ନା, ସିଙ୍ଗଡ଼ା ଆନିଥିଲେ, ଆଉ ମୁଢ଼ି ମୁଢ଼ା ସାନଲୁ, ହେଟା ଖାଇଲୁ। ଆଉ ପ୍ରୀତି ଲାଗି ତାକେ ପିଠା ବି ବନେଇ ଦେଇଥିଲୁ। ଆଉ ଇଟଲି ଫେର୍ ଖାଇଲା ସେ, ଆଉ ପିଠା ନାଇଁ ଖାଇ। ହଁ, ପିଠା ନାଇଁ ଖାଇ, ମୁଇଁ ପିଠା ଖାଇଲି। ଆଉ ଛି ବେଟା, ଚିଚିଟା, ଛି ରେ, ଚିଚି। ତ ଏନ୍ତି କଥା ହେ। ଏଇଟା ପିନ୍ଧ, ତୋରଟା ପିନ୍ଧ, ତୋରଟା ପିନ୍ଧ। ହେଟା ଖାଇ ଖୁଆ ସାରଲୁ। ଆଉ ଭାତ୍ ଆଜି ମୁଇଁ ପଖାଲ୍ କରିଛେଁ, ପଖାଲ୍ ଉତରେଇ ଦେଲିନ। ଆଉ ଲାଉ ତରକାରୀ ହେଟା ବସେଇଛେଁ ମୁଇଁ। କୃତିମା, ଆଉ ଏ ମାଛ୍ ଆନିଛନ୍, ମାଛ୍‌କେ କହୁଛନ୍ କି ଆଜି ତରକାରୀ ନାଇଁ କରୁଁ, ଫ୍ରାଏ କର୍ମା ବୋଲି। ତ ଫ୍ରାଏ କରାହେବା ମାଛ। ଆଉ ହେତ୍କି କଥା ଏ। ଆଉ ସକାଲୁ ନା ବହୁତ ମାନେ ଗରମ ଲାଗୁଛେ କେତେଟେ, ଖରା ବି ଦଉଛେ କି ନି ହେନ୍ତା, ଦେଖୁନ୍ କେତେ ଖରା ଦଉଛେ। କୃତିକେ ଦେଖୁନ୍, ଲଣ୍ଡୁ ମୁଣ୍ଡୁ, ଲଣ୍ଡୁ ମୁଣ୍ଡୁ କେ ଲଣ୍ଡୁ ମୁଣ୍ଡୁ। ମୁଇଁ ଯେନ୍ତା ବାହାରକେ ପଲେଇ ଆସି କିନି, ସେ ବି ଦୌଡ଼ି ଦୌଡ଼ି ପଲେଇ ଆସି, ଭେଲ୍ ମୋର୍ ମା କାହିଁ ଯାଉଛନ୍, ସାଙ୍ଗେ ସାଙ୍ଗେ ପଲେଇ ଆଇବା। ହଁ। ଚାଲୁନ୍ ଫିର୍ ଲାଉ ତରକାରୀ ହେଲାନ କି ଦେଖମା। ହେଟା ହେଇଗଲେ କାଣା କି ମୁଇଁ ମାଛ୍‌କେ ବି ଫ୍ରାଏ କରମି। ତ ହେନ୍ତି କଥା ଏ। ଆଉ ପ୍ରୀତି ନା ଆଜି ରାତି ସାରା ହଇରାଣ କରିଛେ ପୁରା। 3 ବଜେନୁ ଉଠିଗଲା, 2:30 କି 3 ବଜିଥିଲା ବୋଧେ, ମୁଇଁ ଧ୍ୟାନ ସେ ଭଲସେ ନାଇଁ ଦେଖିନ ଟାଇମ୍। ଆଉ ପୁରା ମୁଇଁ ବାଥରୁମ୍ ଆସିଥିଲି ବେଲେ ସେ କାନ୍ଦଲା କେତେ, ଖୁବଟେ କାନ୍ଦଲା। ଆଉ ଫିର୍ ଆସଲି, ତାକେ ଶୁଆବାର୍ କି ଚେଷ୍ଟା କଲି ଯେ ନାଇଁ ଶୁଇଲା ବିଲକୁଲ। ମଟ୍ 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 ଦେଖୁଛେ ଖାଲି, ନାଇଁ ଶୁଇଲା। ତ ଖାଲି ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହଉଥିଲା। ଆଉ ସେନୁ ତାର୍ ବାପାକେ ସେନୁ ଦେଖ ଟିକେ କହିଲି, ଦେଖିଲେ, ସେ ବି ବିରକ୍ତ ହେଇଗଲେ। ଲାଷ୍ଟକେ ମୋବାଇଲ୍ ଟିକେ ଦେଇଦେସି ବୋଇଲେ। ମୋବାଇଲ୍ ଦେଖି ସାରି ସେ ଟିକେ କି କହିଲା ଟିଭି ଦେଖମି ବୋଇଲା। ହେ ତାର୍ ବାପା ଏଟା ଟିଭି ଆନଲେ ଦେଖାଲେ। ଆଉ ତାର୍ ମା ମାନିକେ ହେଲେ ନେଇ ଦିଅ କହିଲି ଯେ ମା ବୋଧେ ଶୁଇଥିଲେ ତ ନାଇଁ ଗୋ ମା ବୋଇଲେ। ହେନ୍ତେ କଥା ଏ। ଆଉ ରାତି ସାରା ହଇରାଣ କରିଛେ ଆଜି। ତ ଦେଖୁନ୍ କେନ୍ତା ବଦମାସ୍ ହଉଛେ ଯେ। ବାଡ଼ି ଗୁଟେ ଧରିଛେ, ହେଥିନ ପିଟମି ବଲସି। ହେନ୍ତା କରସି, ହାତେ ଜାଣା ଧରିତେ ମାନେ ହାତେ ପିଟମି ବଲସି। ନାଇଁ ପିଟନ୍ ବେଟା, ରଖିଦେ। ତୁଇ ଗୁଡ୍ ଗାର୍ଲ ନା, ରଖିଦେ, ନାଇଁ ପିଟନ୍। ହାଦେ, ନାଇଁ। ତ ଚାଲୁନ୍ ଦେଖମା ହେଦି। ଆମେ ଆଲୁ ସିଝେଇ ଦେଇଛେଁ, ଆଲୁ ଚିଟକା କରାହେବା ବୋଲି, ଆଲୁ ଭର୍ତ୍ତା ଖାଇବେ ପରେ। ତ ଚାଲୁନ୍ ଦେଖମା ହେଲାନ କି, ଆଉ ମୁଇଁ ମାଛ୍‌କେ ଫ୍ରାଏ କରସି। ବହୁତ ଖରା ଦଉଛେ ଦେଖୁନ୍। ଆଉ ଦେଖୁନ୍, ଇଟା ଆମେ ଆସିଛୁଁ ପାର୍କ। ଆଉ ପାର୍କ ନେ ଦେଖୁନ୍ କିହେ ନି ନା, ଅନ୍ଧାର ହେଇଗଲାନ। ଆଉ କୃତିକା, ଇଫାଲୁ ଯିବୁ ଆ, ଇଫାଲୁ ଯିବୁ ଆ, ଯା, ସେଫାଲୁ ଯା। କୃତିକା ସ୍ଲାଇଡ୍ କରମି, ସ୍ଲାଇଡ୍ କରମି ବୋଲଛେ। ଦୁଲି ଟିକେ ବାକି ଦୁଲଲା, ଆଉ ନି ଦୁଲେ ବଏଲା। ଆଉ ଇଟା ଦେଖୁନ୍ କେନ୍ତା ଚଢୁଛେ, ଧୀରେ ଧୀରେ ଯିବୁ ବେଟା, ପଡ଼ିଯିବୁ, ହାଁ। ଯା, ଧୀରେ ଧୀରେ ଯା। ଆଉ ଟିକେ ବାକି ବର୍ଷା ହେଇଛେ କି ନି, ତ ଚପ୍ ଚପ୍ କରୁଛେ ତଲଟା ଫେର୍। ଆ, ଆ, କୃତି, ଆ। ପାର୍କ ନେ ପୁରା ଛୁଆମାନେ ଭରି ଯାଇଥିସନ୍, ବାକି ଆଏଜ୍ ପୁରା ଖୁଲା ଅଛେନ୍। ଏଟା ବାହାରଲେ ପାର୍କ ନୁ ଛୁଆମାନେ, ଆଉ ଆମେ ପଶିଛୁଁ। ଆଉ ଟିକେ ଆଗରୁ ବାହାରୁଥିଲୁ, ବାକି ଇଏ ତ ଫୁଁ କରମି କହେଲା, ଲାଟ୍ରିନ୍ ଯିମି କହେଲା, ଫେର୍ ତାକେ ଝାଡ଼ା ଝୁଡ଼ି କରାଲି, ଆଉ ଏଇଟା ଆନିଛେଁ। ମଶା ଚାବୁଛେ ନା ବେଟା, ବହୁତ ମଶା, ବହୁତ ମଶା ଚାବୁଛନ୍। ହେ ରେ, ଏ! ହେଥିରେ ବାପା। ଆ ଯିମା, ବାପା ଆଇଲେ ନହାଦେ। ଆ, ଯା, ସ୍ଲାଇଡ୍ କର। ଆ, ଯା। ତ ଚାଲୁନ୍, ପାର୍କ ନୁ ଆମେ ବାହାରସୁଁ। ପାର୍କ ନେ କିହେ ନି ନା। ଆଉ ଦେଖୁନ୍, ଇଟା ଆମେ ପାର୍କ ନୁ ବାହାରି ଗଲୁଁ। କୃତିକେ ଦେଖୁନ୍। ବହୁତ ଗରମ ଲାଗୁଛେ, ଚିଡ଼ଚିଡ଼ ଲାଗିଗଲାନ ପୁରା ଗରମ ଥି, କେତେଟା ଗରମ ଲାଗୁଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଆଶୀର୍ବାଦରୁ ସମସ୍ତେ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ, ଆଉ କୃତି ବି ଭଲ୍ ଅଛେ। ଆଉ ଆଜ୍ ଯେନ୍ତା କି ଜାନିଛନ୍, ଆଜ୍ ହେଲା 3 ନମ୍ବର ସୋମବାର। ତ ଆଜି ମୁଇଁ ମନ୍ଦିର ନାଇଁ ଯାଇ, କାଏଁଯେ କି ପ୍ରାୟ ଲୋକ୍ କହିଲେ କି ମାନେ ମଲମାସ ନାଇଁ ଯାନ୍ ବୋଲି। ମୁଇଁ ତ ଜାନିନି ସେଟା ଯାଏସନ୍ କି ନାଇଁ ଯେ, କିନ୍ତୁ କମେଣ୍ଟ କରିକିରି ମତେ ଟିକେ ଜଣାବେ ଆଜି ଯାଏସନ୍ କି ନାଇଁ ମନ୍ଦିର ବୋଲି। ତ ସେଥିର୍ଲାଗି ବୋଲି ମୁଇଁ ଆଉ ନାଇଁ ଯାଇନ। ତ ଏଇଟା ଗାଧି ବୁଡ଼ିକିରି ଘରେ ମୁଇଁ ପୂଜା ପାଠ ସାରିଲିନ। ଆଉ ଦେଖୁନ୍ ଆଜି କାଣା ବନା ହଉଛି ଯେ। ମସରୁମ୍କେ ଫ୍ରାଏ କରାହଉଛି, ଏଇଟା ଚିଲି ବନା ହେବା। ତ ଆଉ ଆଜି ଗୁଟେ ଜାଗା ଯିବାର ଅଛେ, ମୋର୍ ନାନୀ ଘର୍। ତ ନାନୀ ଘର୍ ଯିମୁ ଆଜି। ତ ମା ମୁଇଁ କୃତିକିରି ଯିମୁ। ଆଉ ମୁଇଁ ରହମି କହୁଛେଁ 2 ଦିନ, ମା ବାକି ପଲେଇ ଆସବେ। ତ ହେନ୍ତି କଥା ଏ। ତ ଦେଖୁନ୍, ଏଇଟା ତ ବନଉଛନ୍ ଚିଲି। ଆଉ କୃତି ବି ଉଠଲାନ ସେ କେତେବେଲୁ, ଉଠିକିରି ଏଟା ଟିଭି ଦେଖୁଛେ। ଆଉ ଦେଖୁନ୍, ଇହାଦେ ଟାଇମ୍ ହେଲାନ 10:14, ଆଉ ମୁଇଁ ପୁରା ରେଡ଼ି ହେଇଗଲିନ। ଯେନ୍ତାକି ମୁଇଁ କହିଲି ସକାଲେ ନାନୀ ଘର୍ ଯିମୁ ବୋଲି, ଆଉ କୃତି ବି ରେଡ଼ି ହେଲାନ କେତେବେଲୁ, ମା ବାହାରୁଛନ୍। ଆଉ ମୋର୍ ଆକ୍ଚୁଆଲି ମେଡ଼ିସିନ୍ ଆନବାର୍ ଅଛେ, ତ ଇଏ ଯାଇଛନ୍ ମେଡ଼ିସିନ୍ ଆନିକେ, ତ ମେଡ଼ିସିନ୍ ଆନଲା ପରେ ଆମେ ଯିମୁ ବସ୍ ଥି, ଆଉ ବସ୍ ଥି ବାହାରି ଯିମୁ। ତ ସମସ୍ତେ ରେଡ଼ି ହେଲୁନ। ତ ତାଙ୍କର୍ ଲାଗି ମୁଇଁ ଭାତ୍ ଡାଏଲ୍ ସକାଲୁ ବସେଇ ଦେଇଛେଁ, କିଛି ଆଉ ଭିଡ଼ିଓ ନାଇଁ କରିନ। ତ ଭାତ୍ ଡାଏଲ୍ ହେଟା ବସେଇଦେଲି, ଆଉ କୃତିକେ ହେଟା ଛୋଟ୍ ପିଠା ବନେଇଦେଲି, ଯେନ୍ଟାକି ଖାଏଲା। ଏଛେନ୍ ଗାଧଲା ଆଉ ଭାତ୍ ଟିକେ ବାକିର୍ ଖାଏଲା, ନି ଖାଏ, ନି ଖାଏ କହୁଥାଏ। ଆଉ କେନ୍କେ ଯିମା ରେ କହିଲି ବେଲେ କିଛି ନା ଘର୍ କହେସି। ମା ଏଟା କହିଲେ କେଁ ବେଲେ ସେ ସୁର୍ ରଖିଛେ, ଆଉ କି କାହିଁ ଯିବୁ ବୋଲେ କିଛି ନା ଘର୍ କହୁଛି, ହେନ୍ତି କହୁଛେ। ଆଉ ଏଟା ଯାଇଛନ୍ ମେଡ଼ିସିନ୍ ଆନି, ମେଡ଼ିସିନ୍ ଆନଲେ ଆମେ ବାହାରି ଯିମୁ। ତ ଗରମ ବହୁତ ଲାଗୁଛେ, କାଁ କର୍ମା। ତ ଚାଲୁନ୍ ଫିର୍ ଆମେ ବାହାରମୁ ଏଛେନ୍। ଆଉ ମୁଇଁ ରହିଯିମି 2 ଦିନ କହୁଛେଁ, ଆଉ ହେବା ବେଲେ ଭିଡ଼ିଓ ବି କିଛି କରି ନାଇଁ ପାରେ, ତ ଭିଡ଼ିଓ ନାଇଁ ଆସିପାରେ ସେଥିର୍ଲାଗି। ଆଉ ମା ପଲେଇ ଆସିବେ। ତ ଚାଲୁନ୍ ଫିର୍।